ଜୁହାର। ସରି, ସବୁଦିନ ମୁଇଁ ଭ୍ଲଗ୍‌କେ ଅପଲୋଡ଼ କରି ନି ପାରବାର୍। କାଁ କର୍ମା, ଟିକେ ବିଜି ରହିଯାଏସି। ଜଲ୍ଦି ଜଲ୍ଦି ଇଟା ସକାଲୁ ଚାହା ପିଇକିରି ଆମେ ବାହାରି ପଡ଼ଲୁ ସୁନ୍ଦରଗଡ଼ ଫିରବାର୍ ଲାଗି। ମନରେ ଖାଲି ଜଲ୍ଦି ଅଛେ, କେନ୍ତା ସେନ ପହଞ୍ଚିତି ଆର୍ ତାପରେ ମୋର୍ ବ୍ୟବସ୍ଥାଟା କରସି ବୋଲିକିରି। କେଶୁ ତାର୍ ସାମାନ ନିଜେ ଧରିକିରି ଯାଉଛେ। ଆମକୁ ଇନୁ ଯିବାର୍ ଲାଗି 4ରୁ 5 ଘଣ୍ଟା ଲାଗ୍‌ବା। ବ୍ରେକଫାଷ୍ଟ ତ ଆମେ କରିଦେଇଛୁଁ, ଆଉ ଲଞ୍ଚ ଲାଗି କାହିଁ ନି ଅଟକୁ, ସିଧା ଘର୍ ରନ୍ଧା ଯେନ୍ ସୁନ୍ଦରଗଡ଼ରେ ଅଛେ, ହେନ ନ ଅଟକିମୁ, ମାନେ ଆମର୍ ରେଷ୍ଟୁରାଣ୍ଟ। ଆଉ ଇଟା ଯିବାର ଆଗରୁ ଜୁହାର ମୁଡ଼ିଆ କରିକିରି ବାହାରିଲୁ। 2 ଦିନଟା କେନ୍ତା ପଲେଇଗଲା ଜନା ନି ପଡ଼ଲା, ଆଉ ବହୁତ ବଢ଼ିଆ ବି ଲାଗଲା। ଆସ୍ଲା ବେଲେ ସବୁଆଡ଼େ ସରସ୍ୱତୀ ପୂଜା ହଉଥିଲା, ଆଉ ଇ ଡେକୋରେସନଟା ମତେ ବହୁତ ସୁନ୍ଦର ଲାଗଲା। ଇଟା ପହଞ୍ଚି ଗଲୁ ରେଢ଼ାଖୋଲରେ, ନନଷ୍ଟପ୍ ପୁରା। ଆଉ ଇନ ଏହେଦେ ପିଉଛୁଁ ଚାହା ଟିକେ ଟିକେ। ଫେର୍ ଇଟା ନେକ୍ସଟ ଡେ ସକାଲୁ ଆମେ ବାହାରି ପଡ଼ଲୁ ରାଉରକେଲା ଯିବାର୍ ଲାଗି। ଇନକେ ଆଏବାର୍ ଲାଗି ଏକା ମୁଇଁ ସେନ ହରବର ହଉଥିଲି, କାରଣ ହେନ୍ତା ଗୋଟେ ପ୍ରୋବ୍ଲେମଟେ ହେଇଯାଇଛେ। ଅଲଗା ମାନଙ୍କର ପର୍ସନାଲ କଥା ଡିସ୍କସନ୍ କରବାକେ ମତେ ଭଲ୍ ନାଇଁ ଲାଗେ, ବାକି ସେଥିରେ ମୁଇଁ ବି ଇନକ୍ଲୁଡେଡ଼। ବତେଇ ତ ନି ପାରେ, ମୁଇଁ ଯାଉଛେଁ ହସ୍ପିଟାଲ କାମରେ ଟିକେ ରାଉରକେଲା। ଆଉ ବାଟେ ଇଟା ଅଟକିଲୁ ଖାଏବାର୍ ଲାଗି ବଡ଼ଗାଁରେ। ଯେ ବି ରାଉରକେଲା ଯାଏସନ୍, ବଡ଼ଗାଁରେ ବରା ନି ଖାଏବେ ବେଲେ କାଏଁ ଲାଭ? ତ ଆମେ ଇଟା ବରାଟେ, ସିଙ୍ଘଡ଼ାଟେ ଆଉ ତାର୍ ସାଙ୍ଗେ ଜିଲବିଟେ ମଗେଇଥିଲୁ। ବାବୁ ତାଙ୍କର୍ ଲାଗି ଦୁଇଟା ବରା ମଗେଇଥିଲେ। ଆଜିର୍ ଏଇଟା ବହୁତ ଭଲ୍ ଲାଗଲା। ଆଉ ଥରେ ଖାଇଥିଲି ଯେ ମତେ ହେତେ ଟେଷ୍ଟ ନାଇଁ ଲାଗିଥାଇ। ଏତାର୍ ଚନା ଝୋଲ୍ ବି ଭଲ୍ ଲାଗ୍‌ସି ଆଉ ସାଇଡ଼୍‌ରେ ଆମିଲ୍ ଲେଖେଟା ଦେସି, ସେଟା ତ ପୁରା ଏକ ନମ୍ବର ଲାଗ୍‌ସି। ଟିକେ ବେଲ୍ ପରେ ଆମେ ପହଞ୍ଚି ଗଲୁ ଇଟା ରାଉରକେଲାର ଏଣ୍ଟ୍ରି। ଆଉ ଏହେଦେ ଚାଲୁନ୍ ଯିମା ହସ୍ପିଟାଲକେ। କାଏଁଥିର୍ ଲାଗି କାଣା ସେଟା କାଁ କରବେ ଜାନିକିରି, ବାକି ମୁଇଁ ଆସିଥିଲି ବୋଲି ଆପଣମାନଙ୍କୁ ଦେଖେଇ ଦଉଛେଁ। ଏଇଟା ପଇଡ଼ ଆଉ ଚାହା ପିଇବା ଲାଗି ବାହାରିଥିଲୁ, ତ ଫୁଲ୍ ଏତେ ସୁନ୍ଦର ଦିଶୁଥିଲା, ମୁଇଁ ରହି ନି ପାରିଲି ଆଉ ସୁଟିଂ ଟିକେ କରିଦେଲି। ପ୍ରାୟ 3 ବଜେ ଆମେ ପହଞ୍ଚିଲୁ ଫେର୍ ରେଷ୍ଟୁରାଣ୍ଟରେ ଠିକ୍ ଖାଇଲା ଟାଇମ୍‌ରେ। ଆଉ ପହଞ୍ଚିକିରି ପହେଲା ଷ୍ଟାଫ୍ ବାଲେ କାଣା କାଣା କରିଛନ୍ ହିସାବ କିତାବ ମୁଇଁ ଇଟା ନେଇଯାଉଥିଲି, କେତେ ସେଲ୍ ହେଇଛେ ଆଉ କାଣା। ଦିନେ ଦିନେ ଏତେ ବଢ଼ିଆ ମ୍ୟାନେଜ୍ କରିଦେବେ ଯେ ଏନ୍ତା ଲାଗ୍‌ସି କି ରେଷ୍ଟୁରାଣ୍ଟ ଆମେ ନି ଆଇଲେ ବି ମାନେ ସମ୍ଭଲେଇ ଦେବେ। ଆଉ ଦିନେ ଦିନେ ଏତେ ପରେଶାନ କରିଦେସନ୍ ଯେ ବାହାରେ ଥିଲେ ବି ଟୋଁଟି ଫାଡ଼ିକିରି ରଡ଼ବାକେ ପଡ଼୍‌ସି ଆଉ ମୁଡ୍‌ଟାକେ ଗରମ କରବାକେ ପଡ଼୍‌ସି। ଶୀତ୍ ଦିନଟା ପୁରା ପଲେଇଗଲା, ଖରା କାଟବା ଷ୍ଟାର୍ଟ ହେଇଗଲା। ତ ପଖାଲ୍ ଭାତ୍ ଟିକେ ହେଇଯାଉ ବଏଲୁ, ଆଉ ତାର୍ ସାଙ୍ଗେ ଏତ୍କି ଖଞ୍ଜା ପତର୍, ଆଉ ଫେର୍ ଇଟା ପାମ୍ପଲେଟ୍ ମାଛ୍, ମାଛ୍ ସାଙ୍ଗେ ପଖାଲ୍, ସେଥିରେ ଆଲୁ ଭର୍ତ୍ତା, ବଡ଼ି ଆଉ ଖଟା, ଶୁଖା ମିର୍ଚା, ଉଫ୍, ଇତାନୁ ଭଲ୍ କମ୍ବିନେସନ୍ ଆଉ ଏହେଦେ କିଛି ବି ନି ମିଲେ। ପେଟେ ଖାଇ ଦେଇକିରି ତାପରେ ଘର୍ ଗଲି ରେଷ୍ଟ କରବାର୍ ଲାଗି। ଆଉ ଆପଣମାନେ ନୂଆ ଆସିଛନ୍ ବେଲେ ସବସ୍କ୍ରାଇବ୍ କରିଦଉନ୍, ଆଉ ପୁରୁଣା ଅଛନ୍ ବେଲେ ଲାଇକ୍ କମେଣ୍ଟ କରବାର୍ ବିଲକୁଲ ନି ଭୁଲବେ। ରହେଲି, ଜୁହାର।